ମୋର୍ ହାତଟାକେ ଦେଖିକରି ଜାଣି ଯାଇଥିବ। Hey guys, welcome to my mini vlog. ତ ଭାଇ, ଦେଖିପାରୁଛ, ମୁଇଁ ବନାମି ଛତି ମସଲା। ତ ଚାଲ ଯିମା, କାଣା କାଣା ପ୍ରୋସେସ୍ ଅଛେ ସେ ବାବଦରେ ତମକେ ଟିକେ ଦେଖାମି। ଦେଖିପାରୁଛ ଭାଇ, ଛତିକେ ମୁଇଁ କାଟୁଛେଁ ଧୀରେ ଧୀରେ କରି, ଗୁଟେ ଗୁଟେ କରି ଚାଖୁନ। ତ ଆମର୍ ନାନୀ ଆର୍ ମୁଇଁ କରି ବସିକରି ଚାଖୁନ, ଏଇଟା ମୁଇଁ କାଟୁଛେଁ, ଆଉ ସେ ବି ବସିକରି କାଟି ଲାଗୁଛେ। ତ ଆଗକେ ଆଗକେ ଲାଗି କରି ରହେବ ମୋର୍ ବ୍ଲଗ୍ ନେ। ତ ଚାଲ ଯିମା ଆଗକେ। ତ ଫାଇନାଲି କାଟୁଛେଁ, ଦେଖିପାରୁଛ, ଖାଇ କାଟି କୁଟା ସାରଲା ପରେ ମୁଇଁ ପକାଲି, ଯେନ୍ ଜାଗାରେ ପାଣି ଅଛେ ସେ ଜାଗାରେ ମୁଇଁ ପକାଲି। ତ ପାଣି ଟିକେ କମ୍ ହେଇଗଲା ଭାଇ, ତ ଦେଖିପାରୁଛ, ମୁଇଁ ପାଏନ୍ ଟିକେ ଦେଲି। ତ ଆଗକେ ଆଗକେ ଲାଗି କରି ରହେବ ମୋର୍ ଭିଡିଓରେ। ପାଏନ୍ ଦେଇ ସାରଲା ପରେ ଟିକେ ଧୁଆ ଧୁଇ ଟିକେ କରୁଛେଁ ଭାଇ, ଯେହେତୁ ମଇଲା ଅଛେ। ତାପରେ ମୁଇଁ ଲାଇଟର୍ ଧରଲି ଆର୍ ମୋର୍ ଗ୍ୟାସ୍ ଟିକେ ଜଲାଲି। ତ ଗ୍ୟାସ୍ ଦେଖିପାରୁଛ, ଗ୍ୟାସ୍ ଚୁଲା ଜଲାଇ ସାରଲା ପରେ ମୁଇଁ ସେ ଯେନ୍ ଛତି ରଖିଛେଁ ପାଣିରେ, ସେଟା ଟିକେ ବସେଇଦେଲି। କାଏଁଥିର୍ ଲାଗି ବଏଲେ ଗରମ୍ ହେଇକରି ତାର୍ ମଇଲା ଜବଡ଼ା ସବୁ ଛାଡ଼ିଯିବା, ତ ସିଝବା ବି ଟିକେ। ତ ଦେଖିପାରୁଛ, ବହୁତ ତଳେ ଡବକୁଛେ। ଆର୍ ତାପରେ ଡବକି ଡୁବକା ସାରଲା ପରେ ଦେଖିପାରୁଛ, ଥଣ୍ଡା ହେଲା ପରେ ମୁଇଁ କାଢ଼ି ପକଉଛେଁ ଛତିକେ। ତ ଦେଖିପାରଲ, ଆଉ ଗୁଟେ ଜାଗାରେ ରଖୁଛେଁ ଭାଇ। ତ ଫାଇନାଲି ରଖି ସାରଲି ଆର୍ ଫେର୍ ପାଣି ଦେଲି ଆର୍ ଧୁଇଲି ସଫା କରି। ତ ଆମର୍ ନାନୀ ଦେଖୁଛେ ମତେ ଟୁକୁର୍ ଟୁକୁର୍। ତ ହେଇଗଲା ପରେ ମୁଇଁ ଖାଇମି ବୋଲୁଛେ। ଟମାଟର୍ ଦେଖିପାରଲ, ତ ଟମାଟର୍କେ ଧୁଆ ଧୁଇ ଟିକେ କଲି। ଆର୍ ଟମାଟର୍କେ ମୁଇଁ ଗୁଟେ ଗୁଟେ କରି ପ୍ୟାର୍ ସେ କାଟୁଛେଁ ଭାଇ, ଯେହେତୁ ରେଜର୍ ଭଲିଆ ଚାକୁ ଟିକେ ଅଛେ, ତ ହାତରେ ବାଜିଯିବା ବୋଇଲେ ଧୀରେ ଧୀରେ। ତାପରେ କଢ଼େଇଟା ମୁଇଁ ଗରମ୍ କରି ପକାନି। କଢ଼େଇ ଗରମ୍ କରି ସାରଲା ପରେ ତେଲ୍ ଟିକେ ତ ଅଛେ ଆଗେ, ତ ମିର୍ଚା ଦେଲି, ତାର୍ ମସଲା ଦେଖି ସାରଲ, ମସଲା ଟିକେ ପକାଲି ଆର୍ ଘାଟୁଛେଁ। ଦେଖିପାରୁଛ, ଧୀରେ ଧୀରେ ଘାଟୁଛେଁ ଭାଇ। ତ ଫାଇନାଲି ଘାଟି ଘୁଟା ସାରଲା ପରେ ମୁଇଁ ପକାଲି ହଲ୍ଦି ଟିକେ। ତ ହଲ୍ଦି ଟିକେ ପକାଲି, ଦେଖିପାରୁଛ, ଟିକେ ଟିକେ ପକେଇ ସାରଲା ପରେ ଫେର୍ ଘାଟଲି, ଫେର୍ ଜିରା ଟିକେ ପକାଲି, ଆଉ ଟିକେ ଘାଟୁଛେଁ। ତାରପରେ ଚିକେନ୍ ମସଲା ଟିକେ ପକାଲି, ତାପରେ ଛତିକେ ଟିକେ ପକଉଛେଁ। ତ ଲାଗି ରହେବ ଟିକେ, ଭିଡିଓ ଟିକେ ଲମ୍ବା ଅଛେ। ତ ଦେଖିପାରୁଛ, ଛତିକେ ପକେଇ ସାରଲା ପରେ ଫେର୍ ଘାଟଲି। ତ ଏନ୍ତା ପ୍ରୋସେସ୍ ଟିକେ ଲମ୍ବା ହେଲା। ତ ଦେଖିପାରଲ, ଫେର୍ ଟିକେ ନୁନ୍ ଟିକେ ପକାଲି। ନୁନ୍ ଟିକେ ପକେଇ ସାରଲା ପରେ ଘାଟି ଘୁଟା କର ଭାଇ, ଟିକେ ଯାକ ଗଲା ପରେ ମୁଇଁ ଟମାଟର୍ ଟିକେ ପକେଇ ସାରଲି। ତ ଟମାଟର୍ ଟିକେ ପକେଇ ସାରଲା ପରେ ଫେର୍ ଥରେ ଘାଟି ଘୁଟା ପକାଲି। ତ ଘାଟି ଘୁଟା ପକାଲା ପରେ ଭାଇ ଢାବି ଦେଲି। ତ ଢାବଲା ପରେ ଏନ୍ତା ଦିଶୁଛେ ଭାଇ। ତ ସିଝି ସୁଝା ଗଲା, ଏନ୍ତା ଦିଶୁଛେ ଟମାଟର୍। ଫେର୍ ଥରେ ଘାଟି ପକାଲି। ତ ଭିଡିଓ ଟିକେ ଲମ୍ବା ଅଛେ। ଦେଖିପାରୁଛ, ଘାଟି ଘୁଟା ସାରଲା ପରେ ଭାଇ ବହୁତ ବଢ଼ିଆ ଦିଶୁଛେ, ଯେହେତୁ ହେଇଗଲାନ ରେଡି। ତ ଦେଖୁଛେ ଭାଇ, ଆଉ ତାରପରେ ଆଗକେ ଟିକେ ଲାଗି ରହେବ। ତ ଭିଡିଓ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ ଆର୍ କମେଣ୍ଟକେ ନି ପାସରିବ। ଦେଖିପାରୁଛ ଭାଇ, ହେଇଗଲା। ତାପରେ ମୁଇଁ ଆଣି ପକାଲି ଗୁଟେ ଜାଗାରେ ଆରୁ ତାକେ ଟେଷ୍ଟ କରବାର୍ ଲାଗି ବସି ପଡ଼ଲି। ତ ହାତରେ ଧରି କରି ଇଟା ଖାଉଛେଁ ଭାଇ। ତ ନେକ୍ସଟ ବ୍ଲଗ୍ରେ ଭେଟ୍ ପଡ଼ମା, ତବ୍ ତକ୍ ଏନ୍ତା ନୂଆ ନୂଆ ବ୍ଲଗ୍ ଆଣିକରି ଆସ୍ମି ଆର୍ ତମର୍ ସାଙ୍ଗେ ଫେର୍ ଥରେ ଭେଟ୍ ପଡ଼ମା। ତବ୍ ତକ୍ ବାଏ ବାଏ।